ସମସ୍ତଙ୍କୁ ମୋର୍ ଜୁହାର୍। ଇନୁ ମୁଇଁ ଆଜି ଭାକର୍ ବାଡ଼ିର ରେସିପି ସେୟାର୍ କରୁଛେଁ। ତ ମସଲା ଲାଗି ପହେଲା ମୁଇଁ ଇନୁ ଜିରା, ଧନିଆ, ପାନମହୁରି, ଜୁଆନି, ଗୋଲମରିଚ୍ ଆଉ ଶୁଖା ମିର୍ଚା ନେଇଯାଇଛେଁ। ଇଟାକେ ହାଲକା ମୁଇଁ ଡ୍ରାଏ ରୋଷ୍ଟ କରିଦେମି, ଆଉ ଟିକେ ବାକି, ବହୁତ ବେଶୀ ବି ନାଇଁ। ତ ଏତ୍କି ମସଲାକେ ଡ୍ରାଏ ରୋଷ୍ଟ କଲା ପରେ ଇଟା ଟିକେ ହାଲକା ଥଣ୍ଡା ହେଇଯିବା, ଆଉ ଇଟାକେ ମୁଇଁ ମିକ୍ସଚର୍ ଗ୍ରାଇଣ୍ଡରରେ ପେଶିଦେମି। ତ ମସଲାକେ ପୁରା ଫାଇନ୍ ପାଉଡର୍ ବନାବାର୍ ନାଇଁନ, ଟିକେ ଦରଦରା ପାଉଡର୍ ବନାବାର୍ ଅଛେ। ତ ଏଟାକେ ମୁଇଁ ଗ୍ରାଇଣ୍ଡରରେ ବାହାର କଲି, ଇନୁ ଟିକେ ନୁନ୍ ଦେଲି, ଇନୁ ଟିକେ ଆମଚୁର୍ ପାଉଡର୍ ଦେଲି, ହିଙ୍ଗ ପକାଲି, ତାପରେ ଇନୁ ମୁଇଁ ଚିନି ଦେଲି ଏଥିରେ, ଆଉ ହଲ୍ଦି ଗୁଣ୍ଡ, ଲାଲ୍ ମିର୍ଚା ପାଉଡର୍, ଆଉ ସବୁକେ ମାନେ ଗୋଟେ ଦରଦରା ପାଉଡର୍ ମସଲା ମୁଇଁ ବନେଇକି ରେଡ଼ି କରିଦେଲି। ତାପରେ ସାଇଡ଼୍ରେ ଇନୁ ମୁଇଁ ନେଇଛେଁ ଏଟା ଚଟନି, ତେତେଲ୍ ଆଉ ଗୁଡ଼୍ର, ମୋର୍ ପାଖେ ଆଗରୁ ବନେଇକି ରଖିଦେଲି ମୁଇଁ ଏଇଟା। ତ ଇ ଚଟନି ନେଇଛେଁ ମୁଇଁ ସାଇଡ଼୍ରେ, ଏଇଟା ବି ଭାକର୍ ବାଡ଼ିର ମାନେ ଆପ୍ଲାଏ କରବାର୍ ଲାଗି। ଆଉ ତାପରେ ଇନୁ ମୁଇଁ ମଇଦା ନେଇଛେଁ, ମଇଦାରେ ଟିକେ ବାକି 1 ଚାମଚ ବାକି ବେସନ ମୁଇଁ ମିଶେଇଛେଁ ଇନୁ। ଆଉ ଇନୁ ମୁଇଁ ନୁନ୍ ଆଉ ହିଙ୍ଗ ଟିକେ ପକେଇକରି ଭଲସେ ତେଲ୍ ଦେଇକରି, ମାନେ ଟିକେ କ୍ରିସ୍ପି ହେବା ବୋଲି ମୁଇଁ ଇନୁ ତେଲ୍ ମିଶଉଛେଁ। ତ ଇନୁ ଭଲସେ ତେଲ୍କେ ମିକ୍ସ କରିକରି, ମାନେ ଦେଖୁନ୍ ଏଟା ବାନ୍ଧି ହଉଛେ। ତ ତେଲ୍ ମିକ୍ସ କଲା ପରେ ଏଟାକେ ଚିଟକି କରି ଗୋଟେ ସଫ୍ଟ ଡୋ ବନେଇ ଦେବାର ଅଛେ। ଆଉ ଏଟାକେ କିଛି ଟାଇମ୍ ରେଷ୍ଟ ଲାଗି ଛାଡ଼ି ଦେବାର ଅଛେ, 10-15 ମିନିଟ୍। ତାପରେ କିଛି ଟାଇମ୍ ହେଲା ପରେ ଏଟାକେ ଯେନ୍ତା ମାନେ ରୁଟି ଆମେ ବେଲସୁଁ, ହେନ୍ତା ପତଲା ପତଲା ମୁଇଁ ଏଟାକେ ବେଲି ଦେଇଛେଁ। ଆଉ ମାନେ ଦେଖିପାରୁଥିବେ ଥିକନେସ୍ ମୁଇଁ କେତେ ରଖିଛେଁ। ତାପରେ ଏଇ ଚଟନି, ତ ଚଟନିଟା ମୁଇଁ ଇନୁ ଆପ୍ଲାଏ କରିଦେମି ଇତାର ଉପରେ, ମାନେ ସବୁଆଡ଼େ ଇତାର ଗୋଟେ କୋଟ୍, ସାଇଡ଼୍ଟା ଏଜେସ୍ ମୁଇଁ ଛାଡ଼ି ଦେଇଛେଁ, ରୋଲ୍ କଲା ବେଲେ ମାନେ ସୁବିଧା ହେବା ବୋଲିକରି। ତ ମଝିରେ ପୁରା ଗୋଟେ ଲେୟାର୍ ଚଟନିର ଭଲସେ ମୁଇଁ ଏନ୍ତା ଇନୁ ଲଗେଇ ଦେଇଛେଁ। ଆଉ ତାର୍ ଉପରେ ଯେନ୍ ମସଲା ବନେଇକି ରଖିଥିଲି, ଭାକର୍ ବାଡ଼ିର ମସଲା, ତ ମସଲାକେ ମୁଇଁ ଇନୁ ସ୍ପ୍ରେଡ୍ କରମି। ତ ମସଲାର ଗୋଟେ ଲେୟାର୍ ଏନ୍ତା ଦେବାର୍ ଅଛେ ଇନୁ। ତ ମସଲା ପୁରା ଭଲସେ ଦେବାର୍ ଅଛେ ଥିକ୍ କରିକରି, ତାକି ମାନେ ଭାକର୍ ବାଡ଼ିରେ ମସଲାର ହିଁ ଟେଷ୍ଟ ଅସଲ୍ ଆଏ। ଆଉ ପାନମହୁରି ଆଉ ଚିନି ଆଉ ରାଗ୍ ରାଗ୍ ଖଟା, ମାନେ ସବୁଥିର କମ୍ବିନେସନ୍ ଫ୍ଲେଭରଟେ ଏଟା। ତ ତାପରେ ଏଟାକେ ଏନ୍ତା କରି କରି ମତେ ରୋଲ୍ କରବାର୍ ଅଛେ। ତ ଏନ୍ତା କରି କରି ମୁଇଁ ରୋଲ୍ କରିଦେଲି ହାଲକା ହାତେ। ଆଉ ରୋଲ୍ କଲା ପରେ ଏଟା ଦେଖିପାରୁଥିବେ, ତ ତାକେ ଛୋଟ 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 ପିସ୍ରେ ମୁଇଁ ଏନୁ କଟ୍ କରିଦେମି। ଆଉ କଟ୍ କଲା ପରେ ଇତାକେ ମୁଇଁ ଦେଖାମି। ଦେଖୁନ୍, ଛୋଟ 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 ପିସ୍ରେ ମୁଇଁ କଟ୍ କରିଦେଲି। ଏଜେସ୍ରେ ଯଦି ଖାଲି ରହିଯିବା ତ ତାକେ ଆମେ କାଢ଼ିକିରି ହଟେଇ ଦେଇ ପାରମା। ଦେଖିପାରୁଥିବେ, ଇନୁ ହାଲକା ହାତେ ମୁଇଁ ପ୍ରେସ୍ କରିଦଉଛେଁ ଏଟାକେ। ଆଉ ଏଟାକେ ମୁଇଁ ତେଲରେ ତାପରେ ଛାନମି। ତ ଇନୁ ମୋର୍ ଭାକର୍ ବାଡ଼ି ମାନେ ରେଡ଼ି ହେଇଗଲାନ। ସାଇଡ଼୍ରେ ତେଲ୍ ଗରମ କରବାର୍ ଲାଗି ଛାଡ଼ିଥିଲି। ତ ତେଲ୍ ପୁରା ନର୍ମାଲ୍ ଗରମ ରହେବା, ବେଶୀ ଗରମ ନାଇଁ, ଏକଦମ୍ କମ୍ ଗରମରେ ଆଉ ଲୋ ଆଞ୍ଚରେ ଧୀରେ ଧୀରେ ଏଟାକେ ଆମକୁ ଛାନବାର୍ ଅଛେ, ତାକି ଏଟା ଭଲସେ ଛାନି ହେଇକରି କ୍ରିସ୍ପି ହେଇକରି ହେବା। ତ ପୁରା ମାନେ କମ୍ ଆଞ୍ଚରେ ଏଟାକେ ମୁଇଁ ଇନୁ ଫ୍ରାଏ କରୁଛେଁ। ଆଉ ବହୁତ କେୟାରଫୁଲି କରବାର୍ ଅଛେ ଏ ଜିନିଷଟା, ବିକଜ୍ ମସଲାଟା ଭିତରୁ ବାହାରି ଯାଏସି, ଆଉ ମସଲା ଭିତରୁ ବାହାରି ଗଲେ ତେଲଟା ଖରାପ ହେଇଯିବା। ତ ଇନୁ ମୁଇଁ ଧୀରେ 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 ଧୀରେ, ଦେଖୁନ୍, ମାନେ କଲର୍ ଧୀରେ ଧୀରେ ଟିକେ ଲାଲ୍ ଲାଲ୍ ଆସି ବସୁଛେ। ତ ଗୋଲ୍ଡେନ୍ ବ୍ରାଉନ୍ କଲର୍ ଆସବାର୍ ତକ୍ ମୁଇଁ ଇନୁ ଛାନମି। ଦେଖୁନ୍, ମୋର୍ ଭାକର୍ ବାଡ଼ି ରେଡ଼ି ହେଇଗଲାନ। ତ ଏଟାକେ ମୁଇଁ ତେଲରୁ ଇହାଦେ କାଢ଼ିଦେମି। କେତେ ସୁନ୍ଦର ଦିଶୁଛେ ଏଇଟା। ତ ଇ ରେସିପିକେ ଜରୁର ଟ୍ରାଏ କରବେ। ଏଟା ମାନେ ବାହାରେ ତ ମିଲି ଯାଏସି ଇଜିଲି, କିନ୍ତୁ ନିଜେ ବନେଇକରି ଖାଇବାର ମଜା ହିଁ କିଛି ଗୋଟେ ଅଲଗା ଏ। ତ ଟିକେ ଥଣ୍ଡା ହେଲା ପରେ ଏଇଟା କ୍ରିସ୍ପି ହେବା। ଦେଖିପାରୁଥିବେ କେତେ ସୁନ୍ଦର ବନିଛେ ମୋର୍ ଭାକର୍ ବାଡ଼ି। ତ ଏନ୍ତା ବନେଇକରି ଆହୁରି ମୁଇଁ ରେଡ଼ି କରିଦେଲି ଟୋଟାଲ୍ ଏତ୍କି। ତ ଏଟାକେ ଷ୍ଟୋର୍ କରିକରି ଆରାମସେ ମାନେ ଘରେ ରଖିକରି ଖାଇ ପାରବେ। ଆଉ ଭିଡ଼ିଓଟା ମୋର୍ କେନ୍ତା ଲାଗଲା କାଣା, ମତେ କମେଣ୍ଟରେ ଜରୁର ଜଣାବେ। ଆଉ ମତେ ରେସିପି ମାନେ ବି ସଜେଷ୍ଟ କରବେ କି ମୁଇଁ ଆଉ କାଣା ବନେଇ ପାରମି। ମୋର୍ ଚ୍ୟାନେଲ୍କେ ଲାଇକ୍, ସବସ୍କ୍ରାଇବ୍ ଜରୁର କରବେ। Thank you.